22 କିଲୋମିଟର କିଣିଲ ବୋଇଲେ ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା ଆପଣମାନେ ସଭେ ଭଲରେ ଥିବେ, ଆମେ ବି ବଢ଼ିଆ ଅଛୁଁ। ତ ସାଙ୍ଗମାନେ, ଆଜିର୍ ଭିଡିଓଟା ମୁଇଁ ଦେଖାଉଛେଁ, ଦଶକର୍ମ ଦିନର୍ ଭିଡିଓ ଏଇଟା। କାଣା କାଣା ଆମେ କଲୁଁ, ଦଶା ଦିନେ କେନ୍ତା ପ୍ରକାରେ ପୂଜା ହେସି, ସେ ସବୁ ଆଜି ଆପଣମାନେ ଭିଡିଓରେ ଦେଖବାର୍ ଲାଗି ପାଇବେ। ତ ଦେଖୁନ୍, ଏଇଟା ସକାଲୁ ସକାଲୁ ଏଇଟା ବରା ଛନା ହଉଥିଲା, ବିରି ବରା। ଆଉ ବିରି ବରା ସାଙ୍ଗେ ଥିଲା ପାତଲଘଟା ଚଟନି, ଆଉ ସେକୁତିକି ଏଇଟା ଚାହା ବନା ହଉଛି। ଆଉ ଦିନ ଥିଲା ସୋମବାର ଦିନ, ସଂକ୍ରାନ୍ତି ଥିଲା ଆମର୍ ଦଶା ଦିନେ, ଗର୍ଘଣା ସଂକ୍ରାନ୍ତି। ତ ଦେଖୁନ୍, ଇଆଡ଼କେ ଦାଦା ଆସିଥିଲେ, ଏଟା ଜୁଏ ଜଲଉଥିଲେ, ଭାତ୍ ପାଏନ୍ ବସେଇଛନ୍ ନାନା। ଆଉ ଉର୍ମିଲା କହିକରି ଇଟା ତୁନ୍ ଶାଗ୍ କଟା ବଛା ଚାଲିଛେ, ତାକର୍ ମିକ୍ସ ତରକାରୀ ଇଟା ବନବା। ତ ସଂକ୍ରାନ୍ତି ଦିନେ ଆମର୍ ଗାଁ ପୁର ଧାମରେ କେତେ ଭିଡ଼୍ କୃଷ୍ଣଗୁରୁ, ଆପଣମାନେ ଦେଖିପାରବେ। ଆଗକେ ସେ ଭିଡିଓଟା ଇହାଦେକା ମୁଇଁ ଦେଖାବାର୍ ଲାଗି ଯାଉଛେଁ। ଧର ତ ନିନି ଭିଡିଓକେ। କାହିଁ ଅଛି? ତ ଦେଖିଲେ ଆପଣମାନେ, କୃଷ୍ଣଗୁରୁ ସିଆଡ଼କେ ଗଲେ ଏଟା ଗୀତ ଗାଇ ଗାଇ। ତ ଏଟା ନାସ୍ତା ଦେଖୁନ୍, ବଡ଼ା ଆଉ ଚଟନି, ଚାହା। ଫିର୍ ତାର୍ ପରେ ଦେଖୁନ୍, ଏଟା ଭେଣି କାଟୁଥିଲି ମୁଇଁ, ଏଟା ଭେଣି ପାତଲ ଘଟା ହେବା। ଆଉ ସେତ୍କି ଟାଇମ୍‌ରେ ଏଇଟା ଆସଲେ ମୋର୍ ଭାଇ ଆଉ ଭାଇ ବହ। ତ ଏଟା ଚାହା ଦିଆ ହେଇଛେ ଇହାଦେକା ତାହାକୁ ଦୁଇ ଜଣକୁ। ଚାହା ସୁରକ। ନାସ୍ତା ନା ଦେବା, ଚାହା ସୁରକ କହିଲେ ନ। ଚାହାକେ ଖାଲି ସୁଟିଂ କରିକି ଛାଡ଼ବୁ। ହଁ, ଏଇଟା ମୋର୍ ଭାଇ ଆଉ ମୋର୍ ବହେନ୍ ଆଇଛନ୍, ଭାଇ ଭାଇ ବହ। ଚାହା ପିଉଛନ୍। ଚାହା ପିଉଛନ୍, ଜଣେ ଲାଲଟା ଆଉ ଜଣେ ଗୁରସଟା। ତ ଏଇଟା ଆମର୍ ବଡ଼ଖା ଭାଇ ଆସିଛେ, ମାନେ ଆମର୍ ଦିବ୍ୟାର ଭାଇ କହ, ଯୁଡ଼େ ଭାଇ। ତ ଏଇଟା ବଡ଼ଖା ଏ, ଆଉ ଗୁଟେ ଅଛି ମନୋଜ, ସାନଟା, ସେ ନା ଆସି, ମା ବାପା ସଭେ କିନେ ସାଙ୍ଗେଟା ତୀର୍ଥ କରି ଯାଇଛନ୍ ଉତ୍ତର ଭାରତ, କାମ୍ ଦିନେ ହିଁ ଫିରି କରି ଆସଲେ। ଆଉ ଦଶାଘାଟ ଲାଗି ଏଟା ଆସିଛେ ବାବୁ, ଆଉ 5-6 ଘଣ୍ଟା ରାସ୍ତା ଏ, ଜଲ୍ଦି ଆସି ଯାଇଥିଲେ। ଏ ଦେ, ଦେ, ହ୍ୟାଲୋ କହ ତ। ହ୍ୟାଲୋ କହ। ହ୍ୟାଲୋ କହିନା। ହ୍ୟାଲୋ। ଜାନସି, ହ୍ୟାଲୋ। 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 କାଁ କରୁଛ କହ। ସଭେ। ଆସ, ଆସ କହିନି, ଆସ କହିନି। ଆଉ ଭିଡିଓ ଦେଖବ କହିନି। ନାନାଟା କହ। ନାନାଟା। ତୋର୍ ନାଁ କାଣା କହିନି? ତୋର୍ ନାଁ ବତେଇନି। ନାଁ ବତେଇନି? ରୌନକ। ରୌନକ। ରୌନକ ଏ ତୋର୍ ନାଁ? ଆଉ କେନ୍ ଗାଁ, କେନ୍ ଗାଁର? ବାପାର୍ ନାଁ? ର, ର, ବରା ଭଜୁଛି। ବାବା ନାଁ ପ୍ରକାଶ। ଓ ପ୍ରକାଶ? ଇଏ ମା। ଆଉ ମମି ନାଁ? ନି ଜାନୁ ମମି। ମମି ନାଁ ମମି ଏ। ଆଉ କେନ୍ ଗାଁର ବେଟା, କେନ୍ ଗାଁର ବେଟା? ଚାଚା ନାଁ? ଚାଚା ନାଁ ମନୋଜ। ଚାଚା ନାଁ ମନୋଜ। ଆଉ ତୁମର ଗାଁ ନାଁ କେନ୍ ଗାଁ? କେନ୍ ଗାଁ? କେନ୍ ଗାଁ ଗା? ବେହେରାଡିପା। ବେହେରାଡିପା। ବେହେରାଡିପା, ହଁ। ବେହେରାଡିପା। କାହା ଘରକେ ଆଇଛ ବେଟା? କାହାର ଘରକେ ଆଇଛ? ମାମୁ ଘର। ମାମୁ ଘର। ମାମୁ ଘର। ମାମୁ ଘର। ଆୟୁଷ ଦାଦା ଘର। ଆୟୁଷ ଦାଦା ଘର। ଆୟୁଷ ଦାଦା ଘର। ହଁ। ଆୟୁଷ ଦାଦା ଘର। ତାରପରେ ଇଟା ବାପା ବଜାରନୁ ଫେରିଥିଲେ ଆଉ ମୋର୍ ମାମୁଁ ଘରର୍ ଦାଦା ମାମା ହେଟା ହି ଆସିଥିଲେ ଦଶାଘାଟ ଉତରାବାର୍ ଲାଗି। ଆଉ ଇଟା ଦେଖୁନ୍, ହଁ ଦେଖା, ଇଟା ବାବୁ, ଆଉ ଭାଞ୍ଜିର୍ ବାପା, ଇଟା ସଭେ ଯାଉଛନ୍ ଇଟା ଘାଟ ଉତରାବାର୍ ଲାଗି ଦଶାଘାଟକେ। ତାରପରେ ଦେଖୁନ୍, ଇଟା ମୁକ୍ତିଧାମନୁ ଇଟା ପୂଜା ପାଠ ଚାଲିଛେ, ଆଉ ଦାଦା ଏଟା ପୂଜା କରୁଛନ୍। ଆଉ ଯେନ୍ ରାନ୍ଧି ରୁନ୍ଧା କରି ଆନସନ୍, ସେ ଚେନୁ ଯେନ୍ ଗୁଟେ ପାତିଲଟାକେ ରାନ୍ଧସନ୍ କିନି, ସେ ଭିଡିଓଟା ବି ଥିଲା, ହେଲେ କାହିଁ ଗଲା ଯେ ନାଇଁ ମିଲୁଛେ। ତ ଏଟା ରାନ୍ଧି ରୁନ୍ଧା କରି ଆନିଛନ୍, ତାପରେ ଏଟା ପୂଜା ହଉଛେ। ଓମ୍ ଅକ୍ଷତଂ ଗୃହୀତ୍ୱା। ଓମ୍ ଗଙ୍ଗା ଚ ସରିତଃ ସର୍ବା ଯମୁନା ଚ ସୋମସ୍ୱିତା ଆୟନ୍ତି ଯଜମାନସ୍ୟ ଦୁରିତ ଅକାରକଃ। ଦଶାଘାଟନୁ ସଭେ ଆସିଯାଇଥିଲେନ। ତାରପରେ ଇଟା ପୂଜା ପାଠ ଫେର୍ ହେଲା। ପୂଜା ପାଠ ସରଲା ପରେ ସଭେ ଫେରି ଖାଇ ବସଲେ ଏକା ସାଙ୍ଗେ। ତ ଦେଖୁନ୍, ଇଟା ଖାଇବାଟା ଆରମ୍ଭ ହେଇଗଲାନ। ତ ଇଟା ଦାଦା ବାଣ୍ଟି ଦଉଛନ୍, ମାନେ କି ଜାତିର୍ ମାନେ ହିଁ ବଣ୍ଟା କୁଟା କରସନ୍। ଆମକୁ ତ ଛିଁ ନା ବନି, ଛିବାର ନା ଥାଏ କହ 10 ଦିନ ଯାକ ପୁରା, ତ ହେଥିର୍ ଲାଗି। ଆଉ ଦାଦା ରାନ୍ଧିଛନ୍, ଆଉ ଦାଦା ହିଁ ସମକଟା ବାଣ୍ଟି ଲାଗୁଛନ୍। ସାଙ୍ଗେ ସାଙ୍ଗେ ଉର୍ମିଲା ଆଉ ମେହେରାଜପୁରର ମାମୁଁ, ଏମାନେ ବି ସମସ୍ତେ ବାଣ୍ଟି ଲାଗୁଛନ୍। ଫିର୍ ତାରପରେ ଦେଖୁନ୍, ଏଟା ମାମା, ସ୍ନେହା, ଧନେଶ୍ୱରୀ ଆଉ ନାନା ଏଗୁତିକି ବସିଛନ୍। ଏମାନେ ଖାଇସାରିଲା ପରେ ଆମେ ବସଲୁ। ତ ଦେଖୁନ୍, ଇହାଦେ ମା, କାକି, ଅଞ୍ଜଲି, ଉର୍ମିଲା, ଦିବ୍ୟା, ମୁଇଁ, ବାବୁ ସଭେ ବସଲୁ ହାଲିକା ଖାଇଟା। ଖଟା ନେବ ନାନୀ? ଖାଇସାଇଲୁ, ଖୁରିଗିନା ମାଜି ଧୁଇ ସାଇଲୁ। ତାରପରେ ଦେଖୁନ୍, ଏଟା ପେନ୍ ଧୁଆରୁଛୁ। ସବୁ ପେନ୍‌କେ ପକେଇ ଦେଇଥିଲୁ, ଗାଧି ଯାଇଥିଲୁ କିନି, ସେଟା ଛିଆଁ ଥିସି କହିକିରି। ତ ଫେର୍ ଇଟା ନୂଆ ପେନ୍ ଭରୁଛୁ ଆମେ ଖାଇ ଖୁଆ ସାରିଲା ପରେ। ଫିର୍ ତାରପରେ ଦେଖୁନ୍, ଏଟା ଘି ତପଉଛେଁ ଇହାଦେକା, ଏଟା ଗୁଲାବ ଜାମୁନ ବନାବେ। ଆଗକେ ଆପଣମାନେ ଦେଖୁନ୍ ଭିଡିଓକେ। କେତେ କେଜି ବନାବ? 4। ମାମା ରହବା ଯେ। ଏ ଚାହା ଟିକେ ବନାଅ। ତ ସାଙ୍ଗମାନେ, 2 କେଜି ମଇଦା ତଲେ ଦେଇ ଦେଇଥିଲିନ, ତାରପରେ ଉପରେ ଏଟା ପାଉଡର ଦେଲି 4 କେଜି। ଫେର୍ ଏଟା ଦେଖୁନ୍, ଦୁଇ ପୁଡ଼ିଆ ଦେଇ ଦଉଛନ୍ ବେସନ୍, ଆଉ ସବୁକେ ବଢ଼ିଆ ସେ ମିଶେଇ ଦେବେ। ଆଉ ଫେର୍ ଇତାର ଉପରେ ଦେଇଦେବେ ଘି, ଡାଲଡା ଘି ଯେନ୍ଟା ମୁଇଁ ତପଉଥିଲି। ତାରପରେ ଦେଖୁନ୍, ଏଟା ଚାଷନୀ ପେନ୍ ଆଘୁନୁ ବସା ହେଇଥିଲା ଏଟା। ତାରପରେ ଦେଖୁନ୍, ଇହାଦେ ଏଟା ଗୁଲାବ ଜାମୁନ ବନାବାର୍ ଲାଗି ଗୋଲ ଗୋଲ କରାହଉଛି। ଆଉ ପୁରା ଛୋଟ ଛୋଟ ଗୋଲ କରୁଛନ୍ ଆଉ କେହେନି ଆଡ଼କେ ବି ଟିକେ ବି ଏନ୍ତା ଫାଟ୍ ଟାଇପ୍‌ର ନାଇଁ ହେବାର୍ କଥା। ନାଇଁ ତ କିନେ ସେଟା ଛାନଲେ ପୁରା ଫାଟି ଯାଏସି ଆଉ ଦିଶବାର୍ ଥି ବି ଭଲ୍ ନା ଦିଖେ। ତ ସବୁଆଡ଼େ କିନି ପୁରା ଚିକନ୍ ଟାଇପ୍‌ର ହେଇଥିବାର୍ କଥା ଗୋଲଟା। ତ ଦେଖୁନ୍, ତେଲ୍ ଗରମ ହେଇଥିଲା ନ, ତ ଏଟା କେତେଟା ପକେଇ ଦେଖିଛନ୍ ଆଘ, ଏଟା ଛାନୁଛନ୍ ଆଉ ତାପରେ ଛାନି ଛାନି କରିକିନି ଚାଷନୀ ପାନିରେ ପକା ହେବା। ତ ଗୁଲାବ ଜାମୁନ କେନ୍ତା ପ୍ରକାରେ ବନାହେସି, ସେ ପ୍ରୋସେସଟା ଆପଣମାନେ ଦେଖିଲେ। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା ରେସିପିଟା ଦେଖିକରି। ତ ଦେଖୁନ୍, କେତେ ବଢ଼ିଆ ଦିଶୁଛେ ପୁରା ଗୁଲାବ ଜାମୁନ, କଲା ରସଗୁଲା କହ। ବାବୁ। କାଣା ଜାଣୁଛି? ବାବୁ। କାଣା ବୁଝଉଛୁ ତୁଇ? ତାରପରେ ଦେଖୁନ୍, ଇଟା ମାମା ଆଉ ନାନା କିନି ଦୁହେଁ ଜନେ ଇଟା କଥା ହେଇ ହେଇ ଦୁଃଖର ସୁଖର ତାକର ଝୁନଗା ବାଛୁଛନ୍। ଆଉ ଏକରେ ଦେଖୁନ୍, ପାତଲ ଘଣ୍ଟା ଖଟା ବନଉଛନ୍। ଇଟା ରାତିର ଖାଇବାରଟା ଆରମ୍ଭ ହେଇଗଲାନ। ତ ତେଲ୍ ଗରମ ହେଇଥିଲାନ, ଦେଖି ପାରୁଥିବେ ଆପଣମାନେ। ଏଥି ଦେଇ ଦଉଛେଁ ସୁରସୋ, ତାରପରେ ଲେସୁନ୍ ଦିଆହେବା, ଜିରା ଟିକେ ବାକି ଦେଇଦେଲି କହ, ଲେସୁନ୍ ଦେଖୁନ୍, ତାରପରେ ଦେଇଦେଲି କଞ୍ଚା ମିର୍ଚା। ବଢ଼ିଆ ସେ ଇଟା ହେଇଯିବା। ତାରପରେ ଇଟା ପାତଲ ଘଣ୍ଟା ଦେଇଦେମି ଏଥି। ରାତି ବି ହେଟା ଗୁଟେ ତରକାରୀଟେ ବନେଇଥିଲୁ, ଆଉ ପାତଲ ଘଣ୍ଟା ଖଟା ବନେଇଥିଲୁ, ଆଉ ଦାଏଲ୍ ଭାତ କହ। ଏଇ ଚୁଲ୍ହିରେ ବନାଲା ତୁନ୍ ମାନେ ହଉ କି ପିଠା ହଉ, କିଛି ବି ଯେନ୍ ଏଟା ବି ବନଉଛୁଁ କିନି, ଗୁଟେ ଅଲଗା ହିଁ ଲାଗ୍ସି, ଅଲଗା ହିଁ ମଜା ଥିସି ଚୁଲ୍ହିଥି ବନାଲା ଜିନିଷ୍ ଥି। ଆଉ ଗ୍ୟାସ୍ ଆଉ ହିଟର୍ ଥି ଯେନ୍ ବନଉଛୁଁ କିନି, ଟିକେ ସେଟା ଅଲଗା ଲାଗ୍ସି। ଚୁଲ୍ହିରେ ବନାଲା ଭଜା ହଉ କି ତୁନ୍ ହଉ, ଇତାର୍ ବାଗି ଟେଷ୍ଟ କେହେନି ଥିଟା ନା ଲାଗେ। କାଣା ବନଉଛ ଗୋ ମାଇ? ଦାଏଲ୍ ପଡୁଛି ମା। ଦାଏଲ୍ ପଡୁଛ? କାଁ ଦାଏଲ୍? ରାହାଡ଼ି ଦାଏଲ୍ ଗୋ। ରାହାଡ଼ି ଦାଏଲ୍? ଇଟା ତ ଏଇ 2 ଦିନ କେ ଘିଚ, ଯାହା ଘିଚବ। ପହେଲା ପହେଲା ଜାନବ। ଆମେ ସେ ନଗଟା ଯାଇଥିଲୁ ଯେ ଭାଙ୍ଗି। ହଁ। ଏ ଦେ ଉର୍ମିଲା କେ କହିଲି, ହଁ। ଦେଖି ଆମର ତୁଇ ଛାଡ଼ବୁ କହିଲି ଯେ, ତୋର ତୁଇ ଛାଡ଼ବୁ କହିଲି ଯେ, କିଏ କିଏ ପରି ଏଇଟା ଦେଖିଲେ ଆଉ କହିଲେ କି ହେଟା ତ ଖର୍ଦ୍ଧାର ମା, ଆର୍ ତୁମେ କେନ୍ତା କହି କରି ଫୋନ କରିଥିଲେ। ସେ ସବୁଆଡ଼େ ଯାଉଛେ କି ନି? ହଁ, ଖର୍ଦ୍ଧାର ବୋଲିକିରି କହିଲେ। ହଁ, ହଁ। ନାନୀ ହେଟା ମହାରାଜପୁରେ ପଡ଼ିଛେ ଖର୍ଦ୍ଧାରେ। ହଁ, ହଁ। ଯା ବୁଲିବାକୁ ଯା, ଯା। ଦିଦି ମାନେ କାଁ ଦେଖୁଛ? କେତେ ଦେନିଛ? ଠାକୁର ଘର। ହେଇଗଲା। ସତଲୁ ମସଲା ଟିକେ। ଜହ ମଇଲା ହେଇଯାଇଛେ। ତାରପରେ ଦେଖୁନ୍, ଏଟା ଆମର୍ ଖାଇବାର ଆରମ୍ଭ ହେଇଗଲା। ଏଟା କାକା, ବାପା, ନାନା, ଏଟା ସଭେ ଛୁଆମାନେ ବସିଛନ୍। ଏମାନେ ସକଲା ପରେ ଫେର୍ ଏଟା ଆମର୍ ପାଲି, ଏଟା ଆମେ ବସିଛୁଁ ଖାଇ। ତ ସବୁ ଖାଇ ଖୁଆ ସକଲୁ, ଆଉ ଖୁରି ଗିନା ମଜା ଧୁଆ ସରଲା। ଆଉ ତାରପରେ କିନି ଯେତ୍କି ସାମାନ ଅଛେ ଘରେ, ଯେନ୍ ରନ୍ଧା ବଢ଼ା ଲାଗି, କାର୍ଯ୍ୟ ଦିନ ଲାଗି, ସବୁ ସେଟା ଦୁହାରି ଦୁହାରି କରି ନେବେ। ମାନେ ଟ୍ରାକ୍ଟର ଆନିଥିଲେ କହ ତ ଘରର୍ ବାଟ ମନିକି, ସେ ଟ୍ରାକ୍ଟରରେ ସବୁ ଜୋଗ୍ରାବେ, ଏନ୍ତା କି ଗନ୍, କଢ଼େଇ, ତାରପରେ ତୁନ୍, ଶାଗ୍, ସୁଖା ସାମାନ, ସବୁ ସାମାନ ନେବେ ଇହାଦେ ଦୁହାରି ଦୁହାରି। ତ ଦେଖୁନ୍, ଏଟା ନଉଛନ୍। କାଁ ଯେ? ତାରପରେ ଦେଖୁନ୍, ଏଟା ଘଡ଼ା ମାନେ ନଉଛନ୍, ଯେନ୍ଥି ଚୁଲ୍ହି ବନା ହେବା, ସ୍କେଲ୍ ଘଡ଼ା ସିଷ୍ଟମ୍ ହଉଛେ ସବୁ। ତ ସାଙ୍ଗମାନେ, ଆଜିର ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ଆପଣମାନେ କହେବେ। ବହୁତ ଜଲ୍ଦି ଆପଣମାନଙ୍କର ପାସ୍କେ ଫିର୍ ମୁଇଁ କାର୍ଯ୍ୟ ଦିନର ଭିଡିଓ ନେଇକରି ଆସ୍ମି। ଭଲରେ ସେ ଯେ ଭିଡିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ରହିଲି ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।